ସାଙ୍ଗମାନେ, ପୁରା କଣ୍ଟିନ୍ୟୁ 24 ଘଣ୍ଟା ଗାଡ଼ି ଚଲଲା। ଆଉ ଦେଖ, ମୋର୍ ଗଲା ଗୁଲି ସବୁ ବସି ଯାଇଛେ, ସବୁ ଖରାପ ହେଇଗଲା ୟାର। ଆଉ ସାଙ୍ଗ ତ ବେଶୀ ଗାଡ଼ି ଚଲାଲେ, ମୁଇଁ ତ ବେଶୀ ନାଇଁ ଚଲେଇ, ଲଗଭଗ 400 କିଲୋମିଟର ମୁଇଁ ଚଲେଇଛେଁ। ଆଉ ସାଙ୍ଗ ସବୁ 500, 550 କିଲୋମିଟର ସାଙ୍ଗ ଏକଲା ଚଲାଲେ। ଆଉ କାଲି 10:30 ବଜେ ବାହାରିଥିନି, ଆଜି ବି ସେ 10:20କେ ଘରକେ ଫିରିଛେଁ। ତ ଚାଲ, ଫାଷ୍ଟରୁ ଲାଷ୍ଟ ଦେଖ, ସବୁ ଜାନିପାରବ। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ତ ସାଙ୍ଗମାନେ, କାଣା ହେଲା ଯେ ଆଜି ଏତେ ରାତି ବାହାରି କରି ଯାଉଛେଁ, ଚାଲ ବତାମି। ଆଉ ଦେଖ, ଗାଡ଼ି ରଖିଦେଇଥିନୁ, ଫିର୍ ବି ଯାଉଛେଁ। ଭାଗ୍ୟ ବହୁତ ଭଲ୍ ୟାର, ରାତିରେ 10 ବଜେ ବି ଭଡ଼ା ମିଲିଛେ 500 କିଲୋମିଟରର। ଆଉ ସାଙ୍ଗ ଗୁଟେ ବି କଲ୍ କରିନ, ଦୁଇ ଲୋକ୍ ମିଶିକରି ଯିମୁ, ଏକଲା ତ ଯାଇ ନାଇଁ ହୁଏ, ମୋର୍ ଦେହ ଟିକେ ଖରାପ ଅଛେ। ତ ଆଜି ଗାଡ଼ିରେ ବହୁତ ହାଲକା ମାଲ ବି ଲୋଡ୍ ହେବା ଭଳିଆ ଲାଗୁଛେ। ଆଉ ସେମାନେ ଫୋନ୍ କଲେନ ଗାଡ଼ି ଜଲ୍ଦି ଲଗାଅ ବୋଲିକରି, ଟାଇମ୍ ହେଲାନ 10:30। ତ ଯାଅ ଜଲ୍ଦି ଲଗାମା ଗାଡ଼ି ଆଉ ଲୋଡ୍ କର୍ମା ଆଉ ଫିର୍ ସାଙ୍ଗର ଘରକେ ଯାଇକରି ସାଙ୍ଗକେ ଧରିକରି ଯିମା। ଆଉ ଫାଇନାଲି ମୁଇଁ ଲୋଡିଂ ପଏଣ୍ଟକେ ପହଞ୍ଚି ଗନିନ। ଆଉ ଚାଲ ଦେଖମା, ଭିତରକେ ଯିମା, ଚାଲ ଏଛୁନ୍। ୱେୟାର ହାଉସ୍ରୁ ଲୋଡ୍ ହେବା ମାଲ। ତ ଯିମା ଏଛୁନ୍, ହରନ୍ ଦେମା, ଖୁଲବେ। ମାନେ ଗାଡ଼ି ଲୋଡ୍ ହେଇଗଲାନ, ଆଉ ବହୁତ ଟିକେ ନ ମାଲ ଅଛେ, ଚାରଟା ଦାଦା ଯିବେ ଫେର୍। ତ ଯିମା ଏଛୁନ୍। ଆଉ ଜଲ୍ଦି ଯିମା, ରାତି ସକାଲର 10 ବଜେ ତକ୍ ପହଞ୍ଚାବାର ଟାର୍ଗେଟ ଅଛେ। ବାହାରି ଗନିନ, ଆଉ ଏଟା ଯିମା ଏଛୁନ୍ ସୋନପୁର ରୋଡରେ, ସୋନପୁର ଆରକୁ ଯିମା। ତ ସାଙ୍ଗକେ ତ କଲ୍ କରିନିନ, ଆଉ ସାଙ୍ଗର ଘର ତ ବୁବେଲ, ଯେଉଁ ସାଙ୍ଗର ଘରକେ ଯିମା। ଫାଇନାଲି ସାଙ୍ଗମାନେ, ପେଟ୍ରୋଲ ପମ୍ପକେ ପହଞ୍ଚି ଗନିନ, ଚାଲ ଟାଙ୍କି ଫୁଲ୍ କର୍ମା। ଆଉ 500 କିଲୋମିଟର ଯିବା ଲାଗି ତ ମିନିମମ୍ ଟାଙ୍କି ଫୁଲ୍ ଏକା କରବାର୍ ପଡ଼ବା, ୱାନ୍ ସାଇଡ୍, ଫିର୍ ଆଇଲା ବେଲେ ଫୁଲ୍ କର୍ମା। ତ ଏଛୁନ୍ ଟାଙ୍କି ଫୁଲ୍ କର୍ମା, ଦାଦା ଆସଲେନ। ଆଉ ଏଟା ବଇରାସର ରିଲାଏନ୍ସ ପେଟ୍ରୋଲ ପମ୍ପରେ ଅଛେଁ ଦେଖ। ଆଉଟଫିଟ୍ ଦେଖ, ହାଫ୍ ପ୍ୟାଣ୍ଟ ପିନ୍ଧିଛେଁ, ଜୁତା ପିନ୍ଧିଛେଁ, ଆଉ ଆମେ ଚାଷୀ ଘରର ଛୁଆ ବାବୁ, ଚାଷୀ ଏନ୍ତା ଅଛୁଁ। ତ ଚାଲ ଯିମା ଏଛୁନ୍, ବାହାରମା। ଆଉ ରାତ ସାରା ଗାଡ଼ି ଚଲାମା, ଆଉ ସକାଲର 10 ବଜେ ତକ୍ ପହଞ୍ଚାବାର ଅଛେ। ଟାର୍ଗେଟ ଅଛେ ସକାଲର 10 ବଜେ ତକ୍ ପହଞ୍ଚିବା, ନାହେଲେ ଏମାନଙ୍କର କାମ ଫେଲ୍ ହେଇଯିବା। ତ ଏଛୁନ୍ ଟିକେ ହୋଟେଲରେ ଅଟକି କରି ଖାଇଦେମା, ଏମାନେ, ଆମେ ତ ଖାଇନୁ ନ, ଏମାନଙ୍କୁ ଟିକେ ଖୁଆଇଦେମା। ଆଉ ଯିମା ଚାଲ। Payment of 2100 rupees. ଏମାନକୁ ଇନକା ଆସିନି ନ, ଆଉ ସିଆଲଜୁରିରେ ଦାଦା ମାନେ ଖାଇବେ ଏବେ। ଆଉ ଏମାନକୁ ଫେର୍ ନେଇକରି ଯିମା, ଏଛୁନ୍ ଖାଇଦଉ, ଏମାନେ ଚାର୍ ଲୋକ୍ ଅଛନ୍। ଆଉ 11:30 ହେଲାନ, ପଛେ ରାସ୍ତାରେ ନାଇଁ ବି ମିଲେ ନ ଖାନା। ତ ଏଇ ହୋଟେଲ ଦେଖ, ରାତି ବି ଖୁଲା ରହୁଛେ। ଫାଇନାଲି ସୋନପୁର ପଲେଇ ଆସ୍ଲୁନ, ସୋନପୁର ଏଛୁନ୍ ଯିମା ବହୁତ ରାସ୍ତା। ଭିଡ଼ିଓ ଲାଷ୍ଟ ତକ୍ ଦେଖ, କେନ୍ ତକ୍ ଯିବାର ଅଛେ, କାଣା ଯେ ସବୁ ଜାଣି ପାରବ ୟାର। ଆଉ ଆଜି କେନ୍ତା ଏତେ ରାତି ମିଲିଗଲା ବି ସବୁ ଡିଟେଲ୍ସ ବତାମି। ଆଉ ସାଙ୍ଗମାନେ, ବୌଦ୍ଧ ତକ୍ ବି ପଲେଇ ଆସ୍ଲୁନ। ଆଉ ମୁଇଁ ବସିଛେଁ, ସାଙ୍ଗ ଗାଡ଼ି ଚଲଉଛନ୍। ଦେଖ, ବୌଦ୍ଧର ଚାର୍ ଛକ୍। ଇଆଡ଼େ ହୋ, ଇଆଡ଼େ ଯାଅ। ଇଆଡ଼େ ଯିମା। ଓଇ ରାସ୍ତାରେ ଯିମା। ଆଉ ଫାଇନାଲି ଆମେ ପହଞ୍ଚି ଗଲୁନ ରେଢ଼ାଖୋଲ। ଆଉ ଏ ଟ୍ରକ୍ ଯେନ୍ ଆସୁଛେ, ଇଆଡ଼େ କାଟବ ପାନ ନା। ତ ରେଢ଼ାଖୋଲ ଏଟା ଦେଖ, ବୁଲେଇ ଛକ୍। ତ ଇନୁ ଆମେ ରାଇଟ୍ କାଟମା, ଏଛୁନ୍ ଅନୁଗୁଳ ରାସ୍ତା ଧରମା, ଚାଲ। ଆଉ ସାଙ୍ଗମାନେ, କେନକେ ଯିବାର ଅଛେ କାଣା, କଣ୍ଟିନ୍ୟୁ ରହ ଭିଡ଼ିଓରେ, ସବୁ ଜାନି ପାରବ। ଏତେ ଟାଇମ୍ ହେଇଗଲାନ, ଝୁମ୍ ବି ନି ଲାଗବାର୍ ୟାର, ସାଇଡ୍ରେ ବସିଛେଁ। ଆଉ ସାଙ୍ଗ ତ ଗାଡ଼ି ଚଲଉଛନ୍। ତ ଦେଖୁଁ କେତେ ଟାଇମ୍ ଟିକେ ୱେଟ୍ କରୁଁ, ଶୁଇମା ଟିକେ, ନାହେଲେ ସକାଲେ ଫେର୍ ଗାଡ଼ି ଚଲାବାର ଅଛେ ଜଲ୍ଦି। ଆଉ ଏଛେନ୍ ତ ରାତ ସାରା ସାଙ୍ଗ ଚଲାବେ, ଆଉ ମୁଇଁ ଟିକେ ପରେ ଚଲାମି, 2 ଘଣ୍ଟା ପରେ। ତ ଏଛୁନ୍ କେତେ ବାଜଲାନ ପାନ? 2 ବାଜଲାନ, 4 ବଜେ ଆଡ଼େ ଚଲାମି ଗାଡ଼ି। ତ ଚାଲ, ଏଛୁନ୍ ଅନୁଗୁଳ ପହଞ୍ଚିବାର୍ ଲାଗି ଆମକୁ ଲାଗିଯିବା ଲଗଭଗ 2 ଘଣ୍ଟା ଇନୁ। ତ ଯିମା। ଇମାନେ ଦେଖ ୟାର, କେନ୍ତା ଶୁଇଛନ୍ ଯେ ପୁରା। ତ ଚାହା ପିବାର୍ ଲାଗି ଏଟା ଅଟକି ଗଲୁନ, ଆଉ 5 ବାଜଲାନ, ପୁରା ସକାଲ ପାଇଲାନ ବି। ଅନୁଗୁଳ ଏଟା ପହଞ୍ଚି ଗଲୁନ ସାଙ୍ଗମାନେ, ଆଉ ଏଇଠୁ ଏଇନା ଚାହା ଚୁଇ ଟିକେ ପିମା, ଆଉ ଫିର୍ କଣ୍ଟିନ୍ୟୁ କର୍ମା ସଫରକେ। ବହୁତ ଥଣ୍ଡା ଲାଗୁଛେ ୟାର, ସ୍ୱେଟର ବି ନି ଆନିନ ପୁରା। ଆଉ କଥା କରି ପ୍ୟାଣ୍ଟ ସାର୍ଟ ଟିକେ ଫୁଲଟା ପିନ୍ଧିଥିନି ଯେ ଭଲ୍ ଲାଗୁଛେ। ଆଉ ପୁରା ଦେଖ, ଟୁଆଲଟେ ରଖିଥିନି ଗାଡ଼ିରେ ବୋଲେ କାନ୍ ଭିଡ଼ି ଦେଇଛେ। ଆଉ ଏଟା ଚା ଦୁକାନରେ ଚା ଟିକେ ପିମା ଏଛୁ। ତ ଦୁଇ ସାଙ୍ଗ ଏବେ ଚା ପିଉଛୁ। ପୁରା ହାତ୍ ମାନେ ବି ହଲି ଯାଉଛେ ୟାର, ପୁରା ଚା ଧରି ନେବାର ପୁରା ଏନ୍ତା ହଲି ଯାଉଛେ ଯେ ବହୁତ ଥଣ୍ଡା ଲାଗୁଛେ ପୁରା। ଆଉ ପୁରା ବହୁତ ଥଣ୍ଡା ୟାର ଇଆଡ଼େ। ତ କେକ୍ ଦୁଇଟା ଖାଇକରି ଯିମା ଏଛୁନ୍। ପୁରା ଖାସି ହେଇଯାଉଛି ୟାର। ଚାଲ ଯିମା। କାଁ କରମା, ଖାସି ହେଲେ ବି ଯିବାର ପଡ଼ବା ଆରୁ କାଁ କରମା କହ। ତ ଇନେ ଫ୍ରେଶ୍ ଲାଗ୍ବାର ଲାଗି ଅଟକି ଦିନୁ ଟିକେ, ଖାଲି ଜାଗା ଦେଖନୁ ବୋଇଲେ। ତ ଚାଲ ଯିମା ଏଛୁନ୍। ଆଉ ଇନୁ ଲଗଭଗ ଅଛେ 120 କିଲୋମିଟର, ତ 2.5 ଘଣ୍ଟା ଲାଗ୍ବା ତାଲ୍। ତ ଚାଲ ଜଲ୍ଦି ଯିମା ସେନକେ, ପହଞ୍ଚିବାର ଅଛେ ଟାଇମିଂ, ନାହେଲେ ଫେର୍ ହେଇଯିବା। ସେ ପାର୍ଟି ବାଲେ ବି ବସିଛନ୍, ଲେଟ୍ ହେଇଯିବା ବୋଇଲେ ଖରାପ ଭାବବେ ୟାର, ତାକର କାମ ବି ଅଛେ, ସେ ପହଞ୍ଚନ୍ ସାର୍। ତ ଚାଲ ଜଲ୍ଦି ପହଞ୍ଚିବାର ଲାଗି ଟ୍ରାଏ କର୍ମା। ଆଉ ମୋର୍ ଦେହ ତ ଭଲ୍ ନାଇଁ ନ ବୋଇଲେ ଆଜି ସାଙ୍ଗେ ଏକା ଗାଡ଼ି ଚଲଉଛନ୍, ମୁଇଁ ନି ଚଲାବାର୍। ଫାଇନାଲି ଭଦ୍ରକ ପହଞ୍ଚି ଗନୁ। ଦେଖ, ଭଦ୍ରକ ସିଟିର ରାସ୍ତାଟା। ଆଉ ଚାଲ ଯିମା, ଏଛୁନ୍ ଆଗକେ ସାଇଡ଼ରେ ଟିକେ ଗାଡ଼ି ଲଗାମା। ଆଉ କେନ୍ ଜାଗାରେ ଯିମା ଯେ ସେମାନଙ୍କୁ ବି ପଚରାମା ଚାଲ। ତ ଭଦ୍ରକ ଟାଉନକେ ପହଞ୍ଚି ଆନୁ ସାଙ୍ଗମାନେ। ଆଉ ପ୍ଲିଜ୍ ଯେନ୍ ମାନେ ଯଦି ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କର, ଚ୍ୟାନେଲକେ ସବସ୍କ୍ରାଇବ୍ କରିଦିଅ ଆଉ ବେଲ୍ ଆଇକନ୍ ଦବେଇ ଦିଅ, ଯେନ୍ତା କି ମୁଇଁ ତମର ପ୍ୟାର ସପୋର୍ଟ ଆଗକେ ବଢ଼ି ପାରୁଥିମି। आगे जाएंगे क्या? ମାନେ ଭଦ୍ରକକେ ଫାଇନାଲି ପହଞ୍ଚି ଗଲୁନ, ଗାଡ଼ି ସାଇଡ଼ରେ ଲଗେଇ କରି ଏଛୁନ୍ କଲ୍ Head north on service road toward Mitsubishi Road. ନାଇଁ ଜାନବାର୍ ତାଲ୍। ତ ଅଟକିଛୁ ଇନେ, ସେମାନେ କଲ୍ କୁଲା କରି କରି ପଚରଉଛନ୍। ତ ଚାଲ, କେନ୍ ଆଡ଼େ ଯିବାର ଅଛେ କାଣା ଯେ ଭିଡ଼ିଓ ଲାଷ୍ଟ ତକ୍ ଦେଖ, ସବୁ ଜାନି ପାରବ। ଆଉ ଆଜି କ୍ୟାନସେଲ୍ ହେଇଗଲା, ଆଜି ଭଲ୍ ନାଇଁ ଲାଗଲା ୟାର। ବାଲେଶ୍ୱର ଯିବାର ଥିଲା, ଆଉ ଇନୁ 80 କିଲୋମିଟର। କାଏଁ କାଁ କର୍ମା, 80 କିଲୋମିଟର ଯାଇଥିତି ବୋଲେ 160 କିଲୋମିଟର ଫେର୍ ଭଡ଼ା ପାଇଥିତି। ତ ଚାଲ, ଯେନ୍ଟା ଭାଗ୍ୟରେ ଥିସି ସେଟା ହେସି। ଫେର୍ ଇନୁ ଡାଉନ୍ ଖୁଜ୍ମା, ଯଦି ଡାଉନ୍ ମିଲଲା ତ ନେଇକରି ଯିମା, ନାହେଲେ କାଲି ଯିମା। ଏଇ ଡେଷ୍ଟିନେସନକେ ପହଞ୍ଚି ଗନି। ଆଉ ଆଜି ଇନେ ଛୁଟି ଅଛେ ବୋଲଛନ୍, ତ ଇନେ ଉତରେଇ ଦେମା କେନେ ଗୁଟେ ସାଇଡ଼ରେ। ଆଉ ଆମେ ଫେର୍ ବାହାରି ଯିମା ଆମର୍ କାମର ଲାଗି। ତ ଚାଲ, ଇନେ ଉତରାମା କେନ୍ ଜାଗାରେ ଯେ ଦେଖଉଛେଁ ତମକୁ। ଆଉ ଏରା ଇନକେ ଆଇଛେଁ ମୁଇଁ, ଏଟା ବାଲାଜିତ୍ ପଡ଼ା। ନି ଖୁଲଲେ ବୋଇଲେ ଏଟା ବୋହି କରି ନଉଛନ୍, ଆଉ ଇନେ ବ୍ୟାକ୍ କରିଦେବେ ବୋଇଲେ ଛୋଟ୍ ଗେଟ୍ ଖାଲି ଖୁଲିଛନ୍, ବଡ଼ ଗେଟ୍ ତ ଆଜି ଛୁଟି ଦିନ ନି ଖୁଲା ହୁଏ। ତ ଏ ଭାଇମାନେ ଇନୁ ବୋହିବେ, ଗାଡ଼ିକେ ବ୍ୟାକ୍ କରି କରି ସାଙ୍ଗ ଲଗେଇ ଦଉଛନ୍। ତ ଗାଡ଼ି ଅନଲୋଡ ହେଇଗଲାନ, ଆଉ ଏଛୁନ୍ ବାହାରମାନ ବଲାଙ୍ଗୀର ଲାଗି। ତ ଏଛୁନ୍ କେନ୍ କେନ୍କେ ଫୋନ୍ କର୍ମା, ପଚରାମା, ଡାଉନ୍ ମିଲବା କେଁ ଭୁବନେଶ୍ୱର ନାହେଲେ ଇଆଡ଼ୁ କରି। ତ ଏଛୁନ୍ କଥା ହେମା, ଚାଲ, ବଡ଼ ବଡ଼ ଆମର୍ ଟ୍ରାନ୍ସପୋର୍ଟ ମାନକୁ କଲ୍ କର୍ମା। ଟ୍ରାନ୍ସପୋର୍ଟ ବାଲେକେ କଲ୍ କଲେ ଏକା ସବୁ ମିଲି ପାରବା। ତ ଟ୍ରାନ୍ସପୋର୍ଟ ବାଲେକେ ଟିକେ କଣ୍ଟାକ୍ଟ କରୁଁ। ଆମେ ଅଧା ରାସ୍ତାରେ ଅଟକିଛୁଁ ଆଉ ଡାଉନ୍ର ୱେଟ୍ କରୁଛୁଁ। ଦାଦା ଗୁଟେକେ କଲ୍ କରିଛୁଁ, ସେମାନେ କହେମି କହୁଛନ୍, 10, 15, 20 ମିନିଟ୍ ଟାଇମ୍ ମାଗିଛନ୍। ଦେଖ, ପୁରା ଜଙ୍ଗଲରେ ଅଟକିଛୁଁ, ସବୁ ଧାନ୍ ଚାଷ୍ ମାନେ ହେଇଛେ। ତ ଅଟକୁ ଇନେ 5-10 ମିନିଟ୍, ଆଉ ଦେଖମା, ଯଦି ମିଲବା ତ ନେଇ କରୁଛୁ, ନାହେଲେ ଖାଲି ପଲାମା। 2 ଘଣ୍ଟା ଅଟକିନୁ। ଏଛୁନ୍ ନାସ୍ତା ବି କରିଛୁଁ, ଟିକେ ଟାୟାର୍ଡ ଲାଗୁଛେ, ଟିକେ ରେଷ୍ଟ କରସୁଁ, ଫିର୍ ଯିମା। ବହୁତ ସୁନ୍ଦର ପାନି ଥିଲା ୟାର, ଗାଧେଇ ଦେନୁ ଦୁଇ ସାଙ୍ଗ। ଆଉ ଏଛୁନ୍ ଯିମୁ, ପାଖେ ହୋଟେଲ ବି ଅଛେ, ଖାଇଦେମା। ଆଉ ଫିର୍ ଯିମା, କିଛି ତ କନଫର୍ମ ନି ହେବା ତାହେଲେ ଡାଉନ୍ର, ଖାଲି କୁହା ହେଇଛେ। ଦେଖ, ଗାଧା ଗୁଧି ବି ସରିଗଲାନ, ଆଏଗ୍ ମାନେ ଯେନ୍ ଗଡୁଥିଲା ନି ଗଡବାର୍ ଏଛୁନ୍। ଯିମା ଏଛୁନ୍, ଖାଇ ଖୁଆ ଦେମା, କାଣା ଖାଏମା ଯେ ଚାଲ ଦେଖଉଛେଁ। ଆସିଗଲୁନ ଆଉ ବସିଛୁ, 8-9 ବଜେ ବସିଛୁ। ତ ଏଛୁନ୍ ମସରୁମ୍ ଅର୍ଡ଼ର ଦିଆହେଇଛେ, ମସରୁମ୍ ଆଉ ଭାତ ଖାଏମା। ଆଉ ଫିର୍ ଯିମା ଆଗକେ। ଫାଇନାଲି ଆମେ ଖାଇକରି ବାହାରି ଗଲୁନ। ଆଉ ଆଏଗ୍ ଟିକେ ଜଲଉଛେ ବୋଲେ ମୁଇଁ ଚଷମା ପିନ୍ଧିଛେଁ, ଦେଖ। ଆରେ ୟାର, ଆମେ ଲୋକକେ ଭଡ଼ା ଦେସୁଁ ୟାର, ଆଜି ଆମକୁ ଭଡ଼ା ନି ମିଲବା ଡାଉନ୍ ଟ୍ରିପ୍। ଦେଖ ତ, ଆମେ ଲୋକମାନଙ୍କର ଲାଗି ଆଡଜଷ୍ଟ କରସୁଁ କି ଅଲଗା ଗାଡ଼ି ମାନେ ଯୋଉ ଡାଉନ୍ ଧରି କରି ଆସୁଁ, ଦୁଇ ପଇସା ଲାଭ କରୁଛୁ। ବାକି ଆମର ଟାଇମରେ ଡାଉନ୍ ନି ମିଲବାର ଭାଇମାନେ, ପୁରା ଅଜୀବ ୟାର। ଆମେ ଦିଲେ ଦେସୁଁ, ବାକି ଯୋଉ ଆମେ ଯାହାକେ କଲ୍ କଲେ, ନାଇଁ ଜାନୁ, ନାଇଁ ଜାନୁ। ଫିର୍ ବି ଜଣେକେ କହିଛୁ, ଦେଖୁଛୁ, ଯଦି ମିଲବା ତ ନେମା, ନାଇଁଲେ କାଁ କର୍ମା ହୋ। ଖାଲି ପଲାମା, ଲସ୍ ତ ହେଲାନ। ଚାଲ ୟାର, ଟାଙ୍କି ଟିକେ ଫୁଲ୍ କରିଦେମା। ଆଉ ଡାଉନ୍ ବିଲକୁଲ ନାଇଁ ଏକା ମିଲଲା ୟାର। ତ ସାଙ୍ଗ ରାଜୁ ଜନ୍ ପାଏନ୍ ଭରି, ତ ଆମେ ଏଛୁନ୍ ତେଲ୍ ଟିକେ ଫୁଲ୍ କରିଦେମୁ ଟାଙ୍କି। ଆଉ କେତେ ଫୁଲ୍ ହେବା ଏଛୁନ୍ ଯେ ଚାଲ ଦେଖଉଛେଁ ତମକୁ। ଚલો, ଏଛୁନ୍ ଫୁଲ୍ କରବେ, ଦେଖୁଁ କେତେ ଆସୁଛେ ଯେ। ତ ଦେଖିପାରୁଥିବ, 26 ଲିଟର ଆସିଛେ। ଆଉ 2500 ଟଙ୍କା ଆସଲାନ, ଆଉ କେ ଜାନେ ନାଇଁ ଆସେ ବୋଲେ ଲାଗୁଛେ, ଫୁଲ୍ ସରିଲାନ ଟାଙ୍କି। ଆଉ ଏଛୁନ୍ ଗାଡ଼ିରେ 2500 ଟଙ୍କାର ତେଲ୍ ଆସଲା। ଆଉ ଗାଡ଼ିରେ ନି ଆସି ପାରଲା, କାଏଁ କି ଆଘର୍ ତେଲ୍ ବି ବାକି ଥିଲା ନା। ତ ସାଙ୍ଗମାନେ ଦେଖ, ଏଛୁନ୍ ମୁଇଁ ଗାଡ଼ି ଚଲଉଛେଁ ଆଉ ଅନୁଗୁଳ ଡେଗନୁ ନ, 11, 11:30 ବଜେ ତକ୍ ବଲାଙ୍ଗୀର ପହଞ୍ଚି ଯିମୁ। ତ ପ୍ଲିଜ୍ ଯେନ୍ ମାନେ ଯଦି ଚ୍ୟାନେଲ୍ କେ ସବସ୍କ୍ରାଇବ୍ ନି କରା ବୋଲେ ୟାର ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦିଅ। ତ ସାଙ୍ଗମାନେ, ଏଛୁନ୍ ମୁଇଁ ଗାଡ଼ି ଚଲଉଛେଁ, ଦେଖି ପାରୁଥିବ। ଆଉ ମୁଇଁ ଏଟା ପଲେଇ ଆସ୍ନୁ ଆମେ ପାଖ୍ ପାଖ୍, ଆଉ ଏଛୁନ୍ 180 କିଲୋମିଟର ବାକି ଅଛେ, ବଲାଙ୍ଗୀର ପହଞ୍ଚି ଯିମୁ ଆଉ 3 ଘଣ୍ଟା ଭିତରେ, 3ରୁ 4 ଘଣ୍ଟା ଲାଗ୍ବା, ବଲାଙ୍ଗୀର ପହଞ୍ଚି ଯିମୁ। ଆଉ ସାଙ୍ଗ ଆଜି ବହୁତ ହଇରାଣ ହେଇଗଲେ, କାଏଁ ଯେ ମୋର୍ ଦେହ ଟିକେ ଭଲ୍ ନାଇଁ ଲାଗ୍ଲା ବୋଲେ ତାହାକୁ ଟିକେ ବେଶୀ ଚଲାବାର୍ ପଡ଼ଲା। ଫିର୍ ବି ଏଛୁନ୍ ମୁଇଁ ଗଲା ବେଲେ 150 କିଲୋମିଟର ଚଲେଇଥିନି, ଆଏଲା ବେଲେ 200 କିଲୋମିଟର ଚଲଉଛେଁ। ତ ଯିମା 200 ଚଲାମି ବୋଲି ତ ଭାବିଛେଁ, ଫିର୍ ବି ଦେଖ ଗଲା ଗଲି ସବୁ ବସି ଗଲାନ। ତ ଚଲ। ଆଉ ରେଢ଼ାଖୋଲ ଫାଇନାଲି କ୍ରସ୍ କରୁଛୁଁ ଦେଖ। ଆଉ ଲାଗ୍ବା 2-2.5 ଘଣ୍ଟା ଲାଗ୍ବା, ପହଞ୍ଚି ଯିମା। ତ ଖାନା ଦେଖି ପାରୁଥିବ, ରୁଟି ଆଉ ଏଟା ଚନା ମସଲା ଅଛେ। ଖାଉଛନ୍ ତାମାନେ। ଚାଲ ଖାମା ଏଟା। ଟେଷ୍ଟି ବନେଇଦିଆ। ମୁଇଁ ପୁରା ପୁଛି କରି ଖାଇଦେନି, ଆଉ ସାଙ୍ଗ ବି ତାକ ଅଛନ୍, ତାର୍ ନାଇଁ ସରାବାର୍ ତାର୍ ଟିକେ। ତ ଚାଲ, ମୁଇଁ ତ ଖାଇ ସାରିଲିନ, ଟିକେ ବସୁଁ, ଆଉ ଶୁଭାକାନ୍ତ ଖାଇଲା ପରେ ଫିର୍ ଯିମା। ଚ୍ୟାନେଲ୍ କେ ସବସ୍କ୍ରାଇବ୍ ତ କରିଦେବ, ଆଉ ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର ବି କରିଦେବ।